ହ୍ୟାଲୋ ସାଙ୍ଗମାନେ, ମୁଇଁ ଆଜି ବନ୍ଧାକୋବିର ସନ୍ତଲା କରିଛେଁ। ଇଚ୍ଛା ହେଲା ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରମି ବୋଲିକରି। ହଁ ସାଙ୍ଗମାନେ, ଆପଣମାନେ ବି ରେସିପି ନିଶ୍ଚିତ ଥରେ ଘରେ ଟ୍ରାଏ କରବେ ଆଉ କେନ୍ତା ଲାଗଲା କମେଣ୍ଟ ସେକ୍ସନରେ ଜଣାବେ। ତ ସାଙ୍ଗମାନେ, ମାତ୍ର 2 ମିନିଟ୍ର ଭିଡ଼ିଓ, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଆପଣମାନକେ ମୁଇଁ ଅନୁରୋଧ କରୁଛେଁ, ମଝିରେ କେହି ବି ସ୍କିପ୍ ନାଇଁ କରବେ, ଆରମ୍ଭରୁ ଶେଷ ଯାଏଁ ଦେଖିବେ। ତେବେ ଯାଇକରି ଆମେ କେନ୍ତା ସନ୍ତଲା ବନାନୁ ଅତି କମ୍ ଟାଇମ୍ରେ ଆଉ ସହଜରେ ଆଉ କେନ୍ତା ଟେଷ୍ଟି ଖାନା, ତେବେ ଯାଇ ଦେଖିପାରବେ। ତ ସମସ୍ତଙ୍କୁ ୱେଲକମ୍ ମାର ୟୁଟ୍ୟୁବ୍ ଚ୍ୟାନେଲ୍କେ ଆଉ ଆଡଭାନ୍ସ ହାପି ନ୍ୟୁ ଇୟର୍। ତ ସାଙ୍ଗମାନେ, ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ମୁଇଁ ବନ୍ଧା ଟିକେ, ବାଇଗଣ ଦୁଇଟା ଛୋଟ ସାଇଜ୍ର ମୁଇଁ ସେଟା ଫାଲ୍ କରିଦେଇଛେଁ। ଆଉ ତିନିଟା ପାତଲ କଣ୍ଟା, ଆପଣମାନେ କେତେ ଖଟା ଖାଇବେ ସେ ଅନୁସାରେ ଆପଣମାନେ ପକେଇ ପାରବେ। ଆଉ ଦୁଇଟା କଞ୍ଚା ଲଙ୍କା, ଆପଣମାନେ ରାଗ କମ୍ ଖାଇବେ କି ଅଧିକ ଖାଇବେ ସେ ହିସାବେ କମ୍ ଅଧିକ ପକେଇ ପାରବେ, ହେଲା। ତାପରେ ସେନ ପାଣି ଟିକେ ଦେଇକରି ନୁନ୍ ପକେଇ କରି ମୁଇଁ ସେଟାକେ 10-15 ମିନିଟ୍ ଲାଗି ମୁଇଁ ସିଝେଇ ନେଲି। ଆଉ ପ୍ରେସର୍ ଥିଲେ ତ ପ୍ରେସର୍ରେ ଦୁଇଟା ସିଟି ମରିଦେଲେ ବି ସିଝି ଯାଏସି ସାଙ୍ଗମାନେ। ତାପରେ ଦେଖୁନ୍ ସାଙ୍ଗମାନେ, ସିଝିଗଲା। ସିଝିଗଲା ପରେ ପହିଲା ମୁଇଁ ପାତଲ କଣ୍ଟା କାଢ଼ି ନେଲି, ଆଉ ତାପରେ ବାଇଗଣକେ କାଢ଼ି ନେଲି, ତାପରେ ବନ୍ଧାକେ କାଢ଼ି ନେଲି। ତ ସାଙ୍ଗମାନେ, ତାପରେ ମୁଇଁ ଏବେ ବାଇଗଣ ଆଉ ପାତଲ କଣ୍ଟାର ଚୋପାକେ ଆମେ ଛଡ଼େଇ ନେମା, ତାପରେ ଭଲସେ ସେଟାକେ ଆମେ ଚଟକି ଦେମା। ଚଟକି ଦେଲେ ଯେନ୍ତାକି ସବୁ ମିଲିଯିବା, ଏନ୍ତା ଆମେ ଇନ ପାତିଆ ସାହାଯ୍ୟରେ ବି ଆମେ ସେଟାକେ ଭଲସେ ମିଶେଇ ପାରମା। ତାପରେ ଆମେ କଢ଼େଇନେ ତେଲ୍ ଗରମ କର୍ମା ସାଙ୍ଗମାନେ। କଢ଼େଇ ଆମର୍ ଗରମ ହେଇଗଲା ପରେ ଆମେ ତେଲ୍ ପକାମା। ତେଲ୍ ଆମର୍ ଗରମ ହେଇଗଲା ପରେ ଆମେ ଫୁଟନା ଲାଗି ସୁରଷୋ ଦେମା। ହେଲା, ସୁରଷୋର ଗୋଟେ ବାସ୍ନା କେନ୍ତା ହେସି, ଯେନ୍ତା କି ସୁରଷୋ ହେଲା ବୋଲି ଆମେ ଜାନି ପାରସୁଁ। ତ ସେଟା ହେଲା ପରେ ଆମେ ଶୁଖା ଲଙ୍କା ଆଉ ଅଏଲ୍ ପକେଇକରି ଭାଜି ନେମା। ଭାଜି ହେଇଗଲା ପରେ ସାଙ୍ଗମାନେ, ଆମେ ଇନ ନୁନ୍ ଟିକେ, ହଲ୍ଦି ଟିକେ ଆଉ କଲର୍ ଆସ୍ବା ବୋଲିକରି ମୁଇଁ କାଶ୍ମୀରୀ ଲଙ୍କା ଗୁଣ୍ଡ ଦେଇଛେଁ। ଆପଣମାନେ ବାକି ଅପସନାଲ୍ ଅଛେ, ଇଚ୍ଛା ଲାଗଲେ ଦେବେ, ନାଇଁ ହେଲେ ନାଇଁ। ସେଟା ଦେଇନେମା, ଭଲସେ ସେଟାକେ ଆମେ ମିଲେଇ ଦେମା। ତାପରେ ଆମେ ଯେନ୍ ଚଟକି ଥିଲା ପନିପରିବା ସିଝେଇଥିଲାଟାକେ, ସେଟାକେ ଆମେ ସନ୍ତଲା ଲାଗି ପକେଇ ନେମା। ଦେଖୁନ୍, ଆମେ ସେଟାକେ ଆମେ ଭଲସେ ଘାଣ୍ଟି ନେମା। ଦେଖୁନ୍ ସାଙ୍ଗମାନେ, ସନ୍ତଲା ମୋର୍ ରେଡ଼ି ହେଇଗଲା ଆଉ କେତେ ସୁନ୍ଦର ଦିଶୁଛେ ପୁରା, ଖାଇବାର୍ ଲାଗି ପୁରା ଇଚ୍ଛା ଲାଗିଯାଉଛେ ପୁରା ଦେଖିଲେ। ଆଉ ମୁଇଁ ବନେଇ କରି ଖାଇଲି, ବହୁତ ଟେଷ୍ଟ ଲାଗଲା ସାଙ୍ଗମାନେ। ବିଶ୍ୱାସ କରୁନ୍, ଆପଣମାନକେ ମୁଇଁ ସତ୍ କହୁଛି। ତ ଆପଣମାନେ ବି ଘରେ ଟିକେ ବନାବେ। ଆଉ ଇ ରେସିପି ଆମ ଘରକେ କେନ୍ କୁଣିଆ ଆସିଲା, ଆମେ ସଡନ୍ କିଛି କରି ନାଇଁ ପାରିଲେ ବି ଘରେ ଏତ୍କି ପନିପରିବା ଥିଲେ ବି ଆମେ ବନେଇ କରି ଦେଇପାରମା। ଆଉ ରୁଟି ସାଙ୍ଗେ ବି ଆମେ ଏଇଟା ଖାଇପାରମା, ହେଲା। ତ ସମସ୍ତଙ୍କେ ଅନୁରୋଧ, ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ସେୟାର କରବେ। ତ ଆରମ୍ଭରୁ ଶେଷ ଯାଏଁ ଦେଖିଥିବାରୁ ସମସ୍ତଙ୍କେ ବହୁତ ବହୁତ ଧନ୍ୟବାଦ। ଆଉ ଲାଷ୍ଟରେ ଆଉ ଥରେ ସମସ୍ତଙ୍କେ